ନମସ୍କାର। ଆଏଜ୍ ବନାମା ପାସ୍ତା। ତ ଘରେ ଯେତ୍କି ଜିନିଷ୍ ଥିବା, ହେ ଜିନିଷ୍ ନୁ ହିଁ ପାସ୍ତା ବନାମା। ଘରର୍ ହିସାବ୍ ଥି ଯେନ୍ତା ଭଲ୍ ଲାଗିଥିବା। ଆଉ ଘରେ ଯେନ୍ ଜିନିଷ୍ଟା ବି ବନାମା, ସେଟା ହିଁ ଭଲ୍ ଜିନିଷ୍ ଥିସି ବାହାର୍ ଅପେକ୍ଷା। ସେ ହିସାବେ ଆମେ ବନାମା। ଯେନ୍ ଜିନିଷ୍ଟା ନି ଥିବା, ସେଟା ସ୍କିପ୍ କରିଦେମା, କିଛି ନି ହୁଏ, ଫେର୍ ଭି ଭଲ୍ ବନାମା, ଯେନ୍ତା ବନାମା। ତ କେନ୍ତା ବନାମା, ଭିଡିଓକେ ମୂଲ୍ ନୁ ଶେଷ୍ ଯାକର୍ ଦେଖମା। ଆର୍ ଯେନ୍ ମାନେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନିହା କରନ୍, ପ୍ଲିଜ୍ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ ଆଉ ଭିଡିଓକେ ଲାଇକ୍ କରିଦେବେ। ଆଉ ପାସ୍ତା ବନାବାର୍ ଲାଗି କାଁ କାଁଟା ନେମା, ଘରର୍ ଜିନିଷ୍ ଯେନ୍ ଯେନ୍ଟା କାଁ କାଁଟା ଥିବା, ସେ ହିସାବେ ଆମେ ପାସ୍ତା ବନାମା। ତ ଭିଡିଓକେ ଆଗଦି ଦେଖମା। ପାସ୍ତା ବନାବାର୍ ଲାଗି ଏଠାନେ ପାସ୍ତା ଅଛେ, ଇଟା 2 କପ୍ ଲେଖେ ପାସ୍ତା ଅଛେ। ତ ପାସ୍ତାରେ ଦେବାର୍ ଲାଗି ଏଠାନେ କିଛି ଭେଜିଟେବଲ୍ ନେମା। ଇନା ଅଛେ କ୍ୟାପ୍ସିକମ୍ ଅଛେ, ଇଟା ବନ୍ଧାକୋବି ଅଛେ, ଗାଜର ଅଛେ, ଆଉ ଇଟା କର୍ନ ଅଛେ, ପିଆଜ୍ ଅଛେ, ଆଉ କଞ୍ଚା ମର୍ଚି ଅଛେ, ଲେସୁନ୍ ଗ୍ରେଟ୍ କରଲା ଅଛେ, ଅଦା ବି ଗ୍ରେଟ୍ କରଲା ଅଛେ। ତ ଫାର୍ଷ୍ଟ ଆମେ ଏଖେନ୍ ପାସ୍ତାଟା ସିଝେଇ ଦେମା। ପାସ୍ତାଟା ସିଝାବାର୍ ଲାଗି ଏଠାନେ ପାଏନ୍ ମଢ଼ାଲା ଅଛେ ଗ୍ୟାସ୍ରେ, ତ ପାଏନ୍କେ ଡବକେବାର୍ ଲାଗି ଦେମା। ପାଏନ୍ ଥି ଏଠାନେ ଆମେ ପାସ୍ତା ଅନୁସାରେ ନୁନ୍ ଦେଇଦେମା, 1 ଚାମୁଚ। ଆଉ ନି ଚିପକେବା ପାସ୍ତାଟା କହିକରି ଏଠାନେ ତେଲ୍ 1 ଚାମୁଚ ଦେଇଦେମା। ତ ପାନିଟା ଏଖେନ୍ ଡବକେବାର୍ ଲାଗି ଦେମା। ପାନିଟା ଏଠାନେ ଡବକି ଗଲାନ, ଏଖେନ୍ ପାସ୍ତାଟା ଦେଇଦେମା। ଟିକେ ମିଲେଇଦେମା, ନାହେଲେ ତଲେ ଲାଗିଯିବା। ଢାପିଦେମା ଆଉ ଭଲସେ ସିଝବାର୍ ଲାଗି ଦେମା। ଏଠାନେ ପାସ୍ତାଟା ସିଝି ଯାଇଛେ, ଦେଖିଥିବେ ଡବଲ୍ ଟିବଲ୍ ହେଇଯାଇଛେ ଯେତ୍କି ଥିଲାନୁ। ତ ଇଟା ଏଖେନ୍ ଆମେ ଛାନିଦେମା। ତ ଏଠାନେ ଅଲଗା କରେଇଟେ ମଢ଼େଇଦେମା ଗ୍ୟାସ୍ ଉପରେ। ତ କରେଇକେ ଟିକେ ତପବାର୍ ଲାଗି ଦେମା। କରେଇ ତପି ଗଲାନ, ତେଲ୍ ଦେଇଦେମା। ଜିରା ଅଧା ଚାମୁଚ ଦେଇଦେମା। ଜିରାକେ ଟିକେ ଫୁଟବାର୍ ଲାଗି ଦେମା। ଏଠାନେ ଜିରାଟା ଫୁଟି ଗଲାନ। ଏଖେନ୍ ଗ୍ରେଟ୍ କରିଥିଲା ଅଦାଟା ଦେଇଦେମା। ରସୁନ୍ ଦେଇଦେମା। ଆଉ କଞ୍ଚା ମର୍ଚିଟା ବି ଦେଇଦେମା। ଘାଣ୍ଟି ଦେମା ଟିକେ। 1 ମିନିଟ୍ ଭଜେଇ ହେବାର୍ ଲାଗି ଦେମା। ଏଠାନେ 1 ମିନିଟ୍ ଭଜେଇ ହେଇଯାଇଛେ ଅଦା ଆଉ ଲେସୁନ୍, ମର୍ଚି ବି। ତ ଏଠାନେ ଗାଜର ଦେଇଦେମା ଫାର୍ଷ୍ଟ। ଗାଜରଟା ଟିକେ ଭଜେଇ ହେବାର୍ ଲାଗି ଦେମା। ଏଖେନ୍ ଏଥି ବନ୍ଧାକୋବି ଦେଇଦେମା। ଆଉ କ୍ୟାପ୍ସିକମ୍ ବି ଦେଇଦେମା। ଆଉ କାଟିଥିଲା ପିଆଜ ବି ଦେଇଦେମା। କର୍ନଟା ବି ଦେଇଦେମା। ସବୁଟା ମିଶେଇଦେମା। ଏଥି ଏଖେନ୍ ଟେଷ୍ଟ ଅନୁସାରେ ନୁନ୍ ଦେଇଦେମା। ଆର୍ 2 ମିନିଟ୍ ସବଜିଟା ଭଜି ହେବାର୍ ଲାଗି ଦେମା। ଫ୍ଲେମ୍ଟା ମିଡିୟମ୍ ଫ୍ଲେମ୍ ଥି ରଖମା। ଏଖେନ୍ ଏଥି ଜିରା ପାଉଡର ଦେଇଦେମା 1 ଚାମୁଚ। ଧନିଆ ପାଉଡର ଦେଇଦେମା 1 ଚାମୁଚ। ମିଶେଇଦେମା। ଇନେ ପାସ୍ତା ମସଲା ଟିକେ ଦେଇଦେମା। ଇଟା ବି ମିଶେଇଦେମା। ଇଟା ଏଖେନ୍ ଭଜି ହେଇଯାଇଛେ। ଏଖେନ୍ ପାସ୍ତାଟା ଦେଇଦେମା, ସିଝେଇଥିଲା। ମିଶେଇଦେମା। ଏଖେନ୍ ପୁରା ଲୋ ଫ୍ଲେମ୍ରେ ରଖମା ଗ୍ୟାସ୍ର ଫ୍ଲେମ୍ଟା। ତଲେ ନି ଲାଗବା କହିକରି ପାଏନ୍ ଟିକେ ମିତର ଦେଇଦେମା। ଫେନ୍ ଟମାଟୋ ସସ୍ ଦେଇଦେମା 2 ଚାମୁଚ ଲେଖେ। ଏଠାନେ ସିଜୱାନ୍ ସସ୍ 1 ଚାମୁଚ ଦେଇଦେମା। ବହୁତ ଟେଷ୍ଟ ଆସିଥିସି ସିଜୱାନ୍ ସସ୍ ଦେଲେ ପାସ୍ତାଥି। ବାକି ହେନ୍ତା କେହି ନି ଦିଅନ୍, କିନ୍ତୁ ମୁଇଁ ଦେଇଥିସି ଏଠାନେ। ଏଖେନ୍ ଦେମା ପାସ୍ତା ସସ୍। ପାସ୍ତା ସସ୍ ଇନେ 2 ଚାମୁଚ ଦେଇଦେମା। ଟିକେ ମିଶେଇଦେମା। ଇନେ ସସ୍ ଗୁଡ଼ା ଭଲ୍ କରିକିରି ମିଶା ହେଇଯାଇଛେ। ଏଖେନ୍ ବ୍ଲାକ୍ ପେପର 1 ଚାମୁଚ ଦେଇଦେମା। ଇନେ ଚିଲି ଫ୍ଲେକ୍ସ ଗୁଟେ ପ୍ୟାକେଟ୍ ଦେଇଦେମା, ଛୋଟ ପ୍ୟାକେଟ୍ଟେ ଅଛେ। ଆଉ ଏଇଟା ଅରିଗାନୋ ଗୁଟେ ପ୍ୟାକେଟ୍, ଛୋଟ ପ୍ୟାକେଟ୍ଟେ ଦେଇଦେମା। ବହୁତ ବଢ଼ିଆ ତାର ସେଣ୍ଟ ଆଇଥିସି, ଟେଷ୍ଟି ସେଣ୍ଟ। ତ ଏଖେନ୍ ସବୁଟା ଭଲ୍ କରିକରି ମିଶେଇଦେମା। ଏଠାନେ ଆମର୍ ପାସ୍ତା ବନିକରି ରେଡି ହେଇଯାଇଛେ। ତ ଏଖେନ୍ ଗ୍ୟାସଟା ଅଫ୍ କରିଦେମା। ତ ପାସ୍ତା ଏଠାନେ ବନିକରି ରେଡି ହେଇଯାଇଛେ। ଆଉ ମୁଇଁ ପାସ୍ତାଟା ଘରେ ଯେତ୍କି ଜିନିଷ୍ ଥିଲା, ସେ ଜିନିଷ୍ ଥି ମୁଇଁ ବନେଇଛେଁ, ଅତକା କିଛି ନି। ଧନିଆ ପତର୍ ବି ଦେଖିପାରବେ ଲାଷ୍ଟରେ, ଆଉ ଚିଜ୍ ବି ଦେଖିପାରବେ, କିନ୍ତୁ ଚିଜ୍ ବି ଆଭେଲେବଲ୍ ନିନ ଘରେ, କି ଧନିଆ ପତର୍ ବି ନିନ, ଆଉ ଟମାଟର୍ ବି ନିନ, ତାର୍ ଲାଗି ଟମାଟର୍ ସସ୍ ଦିଆ ହୋଇଛେ। ତ ରେସିପିଟା ବନେଇ ଦେଖିବେ, ଖାଇ ଦେଖିବେ। ଘରେ ଯେତ୍କି ଜିନିଷ୍ ଥିବା, ହେତ୍କି ଜିନିଷ୍ ଥି ହିଁ, ଆଉ କମେଣ୍ଟ କରି ଜନାବେ ଯେ କେନ୍ତା ବନିଛେ। ଆଉ ଭିଡ଼ିଓଟା ଯଦି ଭଲ୍ ଲାଗିଥିବା ତ ଲାଇକ୍ କରିଦେବେ, ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ ଯଦି ନୂଆ ଥିବେ ହେଲେ। ତ ଆଜର ଲାଗି thank you, bye bye.